ହାଏ ଗାଇସ୍, ନମସ୍କାର, ଜୁହାର। କେନ୍ତା ଅଛନ୍ ଆପଣମାନେ? ଭଲରେ ଥିବେ ବୋଲି ମୁଇଁ ଆଶା କରୁଛେଁ। ଆଜି ଇଟା ସନ୍ଧ୍ୟା ଟାଇମ୍‌ରେ ବ୍ଲଗ୍ ଭିଡିଓ ଇଟା ବନଉଛେଁ, ଦେଖୁନ୍। ଇଟା ମୁଇଁ ଆମର୍ କପା ହାଟ୍‌କେ ଆସିଛେଁ। ଇଟା ସନ୍ଧ୍ୟା ଟାଇମ୍‌ରେ ଦେଖୁନ୍, ଇଟା ବେଲ୍ ବୁଡ଼ଲା ନ ଇଟା। ବାଦଲ ଦେଖୁନ୍ କେନ୍ତା ସୁନ୍ଦର ଦିଶୁଛେ, ଇଟା ମେଘୁଆ ପାଗ କରିଛେ। ଏକ ନମ୍ବର ଦିଶୁଛେ ଭଟା ଦେଖୁନ୍। ସେଆଡ଼େ ଇଟା ଆମର୍ ଗାଁ ଦିଶୁଛେ ଦେଖୁନ୍ ଇଟା। ଦେଖୁନ୍, ଘର୍ ମାନେ ଦିଶୁଛେ ଇଟା, ଘର୍ ମାନେ। ଇଟା ଦେଖୁନ୍, ଆମର୍ କପା ଗଛ୍ ଇଟା ହେଲାନ ଦୁଇ ଦୁଇ ପତର୍। ମୁଇଁ ଇଆଡ଼େ ଟିକେ ବୁଲବାର୍ ଲାଗି ଇଟା ଆସିଥିଲି, ଦେଖି ଯାଏସି କପା କେତେ କେତେ ଡେଙ୍ଗ୍ ହେଲାନ ବୋଲି। ସନ୍ଧ୍ୟା ଟାଇମ୍‌ର ଭିଡିଓ ଏଇଟା। ଦେଖୁନ୍, ଆକାଶ କେନ୍ତା ମେଘୁଆ ଦିଶୁଛେ ଇଟା। ମେଘ ତ ଧରିଛେ, ହେଲେ ବର୍ଷା ନାଇଁ ହେବା ହେ। ଆମର୍ କପା ଗଛ୍ ମାନେ ଇଟା ନାଇଁ ହେଇପାରବା ଇଟା। ଗୁଟେ ଗୁଟେ ସେର୍ କେଟି ଗଲାନ, ଇଟା ନାଇଁ ବାହାରି ପାରୁଛେ। ପୁରା ମାଟି ପୁରା ଟାନ୍ ହେଇଯାଇଛେ। ଦେଖୁଛନ୍ କି ଫୁଲ୍ ଗୁଟେ ଇଟା। ଭିତରେ କିଏ ଜାନେ ଅଛେ କି କାଏଁ ଯେ, ଥିବା କି କାଏଁ ଯେ। ଗୁଟେ ଗୁଟେ ଗଜା ଦିକର ପୁରା ଭିତରେ ରହିଯାଇଛେ, ବାହାରି ନି ପାରବା, ପାନି ଛାଡ଼ିଦେଲା ଯେ। 2-4 ଦିନ ହେଲାନ ମେଘୁଆ ମେଘୁଆ କରୁଛେ, ହେଲେ ବର୍ଷା ନାଇଁ ହଉଛେ, କାଁ କରବ? ଇଟା ଦେଖୁନ୍, ଦୁଇ ଦୁଇ ପତର୍ ହେଇଛେ ଇଟା ଆମର୍ କପା ଗଛେ। ଦେଖୁନ୍, ଇଟା 17 ତାରିଖ ଦିନ ଜଗାଲାଟା ଇଟା। ଇଟାକେ 20-25 ଦିନ ହେଲା ପରେ ସାନ୍ ବରା ଧରିଦେମା ଇଟା। ଇଆଡ଼େ ଦେଖି ଯାଏସି ବଏଲେ ହଲ୍ ମାନେ ଇଟା ସବ୍ ଛାଡ଼ି ଦେଇଛନ୍, ନି ଚରାବା ଯେ, ସେଟା ସବୁ ଢେଗଲି ଢୁଗଲା ଦେଇଛନ୍, ଦେଖୁଛନ୍ କେ। ଇଟା ହଲ୍ ମାନକର୍ ଖୋଜ୍ ଦିଶୁଛେ ଦେଖୁନ୍।